ହ୍ୟାଲୋ ଗାଇସ୍, ତ ତମକେ ସ୍ୱାଗତ ହେ ସମ୍ବଲପୁରୀ ମିନି ବ୍ଲଗ୍ ନେ। ତ ଆଜିକା ଆମେ ଯାଉଛୁଁ ବନବାଟ କାଠି କରି। ସରୋଜ, ଧରମ ଭାଇ ଆର୍ କୋଦୋ ମୁଇଁ ଯାଉଛୁଁ। ତ ଫାଇନାଲି ବନ ଲୋକ ପହଞ୍ଚାସୁଁ, ଯେନ୍ତା କି ମାଛ୍ ମାରୁଛନ୍। ଆମେ ନି ଜାନିଥି ମାଛ୍ ମାରୁଛନ୍ ବୋଲି କରି। ତ ଜାଲ୍ ତ ସମେ ସାରିଲେ ନା, ଅଧା ଘିଚୁ ଆନ୍ନା। ତ ତାର୍ ପଛେ ମୁଇଁ ପଲେଇ ଯାଏସି ଗୁଟେ କାଠି ଭଙ୍ଗାବାର୍ ଲାଗି। ତ ଗଛ୍ ଲଗେ ଯେନ୍ତା ହେସି ଗୁଟେ କାଠି ଭଙ୍ଗାରେ ଚାବି ଚାବି ପଲେଇ ଯାଏସି। ଯେନ୍ତା ପହଞ୍ଚସି ଯେ ଲଗେ ତ ମାନେ ଗୁଟେ ଜାଲ୍ ଘିଚି ସାରିଲେ ନା, ତ ମାଛ୍ କେନ୍ତା ପାଇଛେ ଦେଖି ବୋଲି ଯେ ଦିଲୁ ପାର୍ ନା ଯେଡ଼େ ବଡ଼ ମାଛ୍ ଗୁଟେକେ ଭରଲେ ଯେ ଦିମାଗ ଖରାପ ହେ। ତାର୍ ପଛେ ମୁଇଁ ଗୁଟେ ମାଛ୍‌କେ ଧରବି ବୋଲିକରି ଯାଏସି। ଯେନ୍ତା ଧରସି ଯେ, ହେ ମାଛ୍ ଯେନ୍ତା ମାରି ଦେସି, ଆଙ୍ଗ୍‌ଠି ଯାଏସି ଫାଟି। ତ ଏନେ ଅଛନ୍ ସବୁ ଲୋକ୍, ପୁରା ବହୁତ୍ ଲୋକ୍, ଖତରନାକ୍ ଲୋକ୍। ଅଧା ପୁରା ତ ମାଛ୍ ହେଇସାରଲା ନା, ତ ଫାଇନାଲି ଦେଖି ପାରୁଥିବ, ମୋର୍ ଆଙ୍ଗ୍‌ଠି ପୁରା ବ୍ଲଡ୍ ନେ ଘେଁସରି ଯାଉଛେ। ତାର୍ ପଛେ ଆର୍ ଥରେ ଜାଲ୍ ଘିଚୁଛନ୍ ଯେ ମାଛ୍ କେନ୍ତା ପଡ଼ବା ଯେ ଦେଖମା, ଜୟ ମା ସମଲେଇ। ତ ଫାଇନାଲି ଏଇଥରକର୍ ମାଛ୍ ଟିକେ କମ୍ ପଡ଼ଲା, ଛୋଟ୍ ଛୋଟ୍ ମାନେ ପଡ଼ଲା। କେନ୍ ଟିକେ ପହେଲା ଥର ପଡ଼ିଥିଲା ନା।